ନାଇଁ ବେଟବାର୍। ଏ କନା ବେଟଲା କି ନାଇଁ ବେଟ, ମୁଇଁ ନାଇଁ ବେଟଲା, ମୁଇଁ ଆର୍ ତଲେ ଗଲି ଗୋ କନା ବେଟଲି ଜାନସ କି ନାଇଁ? ହଁ। କନା ନାଇଁ, ମୁଇଁ ଆର୍ ତଲେ ବୁଡଲି ଆର୍ ସେ କନା ବେଟଲି ଆର୍। ବୁଡ଼ି କରି ତ ଛିଞ୍ଚା ନି। କେତେ ନବ ଘର ପା ବୋଲେ। ପରଶୁରାମ ତ ଗୋଡ଼କେ ଧରି କରି ଘିଚି ଦେସ କି? ଆରେ। ଏ ବର୍ଷା ଚାଲ, ଚାଲ, ଠିକ ବା। ଚାଲ, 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 ଏଗୁ ଚାଲ। ବର୍ତ୍ତମାନ ବୋପା ମାନେ ଉପରେ ମାଏଟ୍ ପାଇ ଦେଲେ ସୁକା ବାହାର ହେବା ନାଇଁ। ଏଟା ମାଏଟ୍ ଲିବି କରଲା। ଚାଚ୍ ମୁଁ ଭଲ କରି, ସିଧା କରି। ଯ ରପା ଆନ, ଯ। ଏ, ନବ ଯା, ତମର ରପା ମାଗି ଆନ, ଯା। ଆଗ ତ ମୁଇଁ ଚେକ୍ କଲି, ପାଏନ୍ କେତେ ଏ ତ, ଏ ତ ମାଲିକ ଗଲା, ଜପେଶ ମାଲିକ ଗଲା। କାମ କରବା ଲାଗି। ଏଗୁଡ଼ୁ ମୁଇଁ ଆଗ ଚେକ୍ କରି ଗଲି, ପାନି ଭିତର କେତେ ପାନି ଅଛେ ମଝି କେ। ହେତେ କାମ ବେଲେ ଆର୍ କାଁ କାମ। ନାଇଁ ଚାଲଲା ସମାନ କାମ ଚାଲେ। ଏ ଚାଲ, ଏ, ଯ ରେ। ସେଟା ବି ପିଲାମାନେ ଜାନଛ କି? ସେଟା ତ ମଲା ହେଲେ ସେଟା ମେନ୍, ସେଟା ଖାଲି ବୁଡ଼ି ବୁଲୁଛନ୍। ଏ, ଯ ରେ, ରପା ଟିକେ ଆନ, ଯ। ନବ ଯା, ରପା ଟିକେ ଆନି ଦେ, ଯା। ଆନି ଦେ ତ, ଚାଞ୍ଚବା ଲାଗି ନି କୁହା। ବୁଡ଼ି ଥିଲେ ଚଲବା, ବାକି ଥିଲେ ନାଇଁ ଚଲେ। ବୁଡ଼ି ଅଛେ, ଚଗିଚେ ଖାବାର ନା। ଘଣ୍ଟେ କି 15 ମିନିଟର କଥା ଜାଣିଛୁ ତ? ବୁଡ଼ି କହିସି ନା। ବୁଡ଼ି ନା କହିସି ଯେ, ହଁ ନାଇଁ, ପରା ହଁ ବୋଲବା। ଏବେ ନାଇଁ ଦେଖି ପାରବା ନା କି? ଯ ଗା, ରପା ଟିକେ ଆନ, ଖାଲି କଥା କାର ମାନେ। ଜବେଶ କାଁ ବୋଇଲେ ରେ? କି ଅଧା ଦୁନ ପଲେଇ ଆଇଲୁ? ନାଇଁ ଗଲା ନାଇଁ। ସତେ? ଚାଲ, ଆମକୁ ପଚାର, ଚାଲ। ତାର ମାକେ ପଚରେ କାଁ ବାଜି, ସେ ଗଲା ନାଇଁ। କେତେ ନବ ରପା ବୋଲଲେ? କେନ୍ତି ନବ ଏ ଯେ, ହେ ତୋରା କେ ଯେନ୍ ଘର ଗୋଟେ ଅଛି, ତାକର ଘର ନବ ବୋଲଛି। ନଲଚା ପାଖେ ଗୋଟେ ଘର। ନଲକା ପାଖର ଘର। ମୁଇଁ ହେ ଦିନ ଆମର ପଡ଼ା ପିଲାମାନକେ ଜାନଲି, ଠିକ୍ ହେ, ତୁମର ଖାଲି ନା କେହି ଦେଖେ, ସେଟା ବି ସବୁ ବଡ଼ ବଡ଼ଟା ଯେନ୍ ବି ପହଁରି ଜାନବା ଲୋକ ସବୁ ଆଡ଼େ ବୁଲୁଛନ୍। ସେଟାକେ ବେଟବାର୍ ନାଇଁ, ଜାନଛ କି ନାଇଁ, ମେନ୍ ଯେନ୍ ବଲା ହେଲା କନା କି। ହେଲା କନା ମାନେ ମଲି ଯାଇସି ନା, ସେ କନା ଭଳିଆ କରୁଛି। ଏ, ତମେ ମାନେ ବି ଟେନସନ୍ ଆଡ଼େ। ଟୁକୁନ କାକା ଆରି କାକା ଭାରି ଏତ୍କି କଲା। ଲାଷ୍ଟ ଟୁକୁନ ଏନ୍ତା ଧରିଥିଲେ ଯେ, ମୋର ପିନ୍ଧଲା କପଡ଼ାକେ ଉପରଟା ଖୁଲିଦେଲି ଆର୍ ଧରି ତ ନା ବୁଆ ବୋଇଲି ଆର୍ ବାହାରକେ ଆଇଲି, ବେଲେ ବାହାରକେ ଆଇଲି। ଗୁଟି ଦା ପିନ୍ଧଲା ଗାମଛାକେ ଏନ୍ତି କର ଗୋଟେ ପାଖେ ରସି କର କଲା, ଏନ୍ତି କର ଦେଲା କେ ତେନକେ ଧରଲି ଆରି ବଟାଇଛି। ଗାମଛା ଦା। ଆରେ ଇଏ ପାଖକେ ଗଲେ ମାନେ ଚେପାଇ ଦେଲେ ବୁଡ଼ି ମରତା। ଏ ବନ୍ଧେ ଏନ୍ତା ହଉଛେ ନଦୀରେ ତ ପୁରା ନଦୀ ନେ ବି ଖାଇବା ପାଇଛେ ମୁଇଁ। ଆମର କାନ୍ଟା ଆଗେ ନଦୀ ନେ ପହଁରୁଥିନୁ, ଏତ୍କି ଦୂର ଦେଖବାର, ହେତ୍କି ଦୂର ଯିବା, ବେଶୀ ପାନି ନାଇଁ। ତ ଦେଖିଦେଲା, ପହଁରି କାପ୍ କାପ୍ କରୁଛେ, ମୁଇଁ ଦେଖିଦେଲି ତାକେ। ପୁରା ଡେଗଲି ଆର୍ ତାକେ ଧରଲି ଆର୍ ଆନୁଛେ। ବଗି ଦେଲା ମୋର୍ ଉପରେ ତ ମୁଇଁ କାପ୍ କାପ୍। ଟୁକୁର ବୁଡ଼ି ଦେଲି ଆର୍ ତଲନୁ ଉଠେଇଲି ଆର୍ ତ ଫିର୍ ଏନ୍ତା ଫିକି ଦେଲି ତାକେ। ଏ, ମୁଇଁ ଉଠି ତାପରେ ରମେଶ, ଇଲୁ ସବୁ ମିଶିକରି ବଡ଼ ଦରନେ ସବୁ ଡୋକ୍ ଡୋକ୍ କଲେ। ମୁଇଁ ବି ଧାଇଁ ଆସି ଡେଗି ଦେଲି ତ ନେଇ ନା। କେନ୍ ବାଟ ଯାଇ ପାରବା ନା। ହେଲେ ବାଲ୍ କଣେ କଣେ ଉଠେଇ ହେଇଛେ ଦେଖ। ଦେବେନ୍ ଦେଖିଲେ, ଦେବେନ୍ ଯେ ଡୋଗଲେ। ଆର୍ ମୋର୍ ବାଲ୍କେ ଧରି ଏଟା କାର ଭୁଲ? ପଞ୍ଚମ ପଢଲା ବେଲେ କାର ଭୁଲ ତା? କାର ଭୁଲ? ଏଟା ତମେ ଜାନି ସବୁ ଲୋକର ଭୁଲ ନା। ପଢଲା ବେଲେ ଏଭେଲେବୁଲ ପହଁରି ଯାଇଥିଲି ନା, ଏଭେଲେବୁଲ। ଏ ଦିନୁ ମୋକେ ମନ୍ଦିର ନେଲେ ଯେ, ମନ୍ଦିର ନେ ଭଗବାନ କେଲା ତୁଇ ଯେବେ ପାନିକେ ଯିବୁ ସାପ୍ ଖାଇବା ବୋଇଲା ତ ନାଇଁ ଯିବି ନା, ବିଲକୁଲ ବି। ଏ ଦିନୁ ମୋର ହଠାତ୍ ପଶି ପାନି ଗଲେ ତ ସାପ ଚାପବା। ସାପ ଗିଲି ଦେବା ବୋଇଲା, ବଡ଼ ସାପ ଗୁଟେ। ଏ ଦିନୁ ତ ନାଇଁ ଯାଇ ନା ମୁଇଁ, ଡରର ମାରକେ। ଆର୍ ଯାଏ ସତା କା, ବାୟା ହଉଛେ। ଯେ ପାନି ଛାଡ଼ଲା, ଚାଲ। ସାପ ନାଇଁ ଖାଏ ନା, ପାନି ଖାଏ ନା। ଏ ଦିନୁ ଡରର ମାରକେ ମୁଇଁ ନାଇଁ ଯାଇ ତ ପହଁରା ବାଟା ପାସରି ଗଲି। ସେ ତ ଦେଖ ବନ୍ଦର କଥା କହିଲେ, ବାବୁ ନାଇଁ କହ, ହାତ ଗୋଡ଼ ଥର ଥର କେ। ବଲ୍ ଠିକ ପୁରା। ନାଇଁ ଖେଲି ଯେ ନା ଆଜି ଏନ୍ତା ଲାଗୁଛେ। ଆଜି ଭଲିବଲ ସେ ଗୋଟେ ପାନି ବେଶୀ ନାଇଁ ଦେବାର ଥିଲା, ଚାଞ୍ଚବାର ଥିଲା। ନାଇଁ, ନାଇଁ, ଠିକ ଶୁଖି ଥିଲା ନା, ବର୍ଷା ମାରଲା, କଚା ହେଇଗଲା। କଚା ହେଇଗଲା, ବର୍ଷା ମାରଲା। ନାଇଁ, ପୁରା ଶୁଖି ଯାଇଥିଲା ନା। ଏ ଭୁରି ମାନେ, ଏବେ ଯଦି ଖେଲି ଦେଇଥିଲେ ପୁରା ଶୁଖା ହେଇଯାଇଥିଲା। ପୁରା ଧୁଇଲ ପରାଟା ମାନେ ନିକଲି। କାଇଁ ରେ, ଟାଣ, ନିକର, ଟାଣ। ଏ ଦେ, ସେ ହେଲମେଟ ଆନ, ହେଲମେଟ। ହେଲମେଟ ଆନ କା।